ହ୍ୟାଲୋ ସାଙ୍ଗମାନେ, ଜୁହାର। ମୁଇଁ ନିକିତା ସ୍ୱାଗତ ଜଣାଉଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ନିକିତା ବ୍ଲଗ୍ସରେ। ଜୟ ମା ସମଲେଇ। ଚାଲନ୍ତୁ ଆମେ କର୍ମା ଆଜକା ମୁଗ୍ ଦାଏଲ୍। ଦେଶୀ ମୁଗ୍ ଦାଏଲ୍ 2 ଗ୍ଲାସ୍ ନେମା, ହାଣିନୁ ଆଜକା ବନାମା ଆମେ। ଦେଖୁନ୍, ଗ୍ୟାସ୍ରେ ଗୁଟେ ହାଣି ବସେଇ ଦେଇଛୁଁ ମାଟିର। ତାପରେ ଦାଏଲ୍ଟାକୁ ଭଲସେ ଧୁଇ ନେମା, ଆର୍ ଧୁଇକରି ଦାଏଲ୍ଟାକୁ ରୁକି ନେମା, ତାର୍ ଭିତରେ ହାଣିଥି ଦେଇଦେମା। ପାଏନ୍ଟା ଫୁଟି ଗଲା ପରେ ଟିକେ ଦେବେ, ଯେନ୍ତା ଗରମ ହେଲା ପରେ ପାଏନ୍ଟା ଦାଏଲ୍ଟା ଦେଲେ ବଢ଼ିଆ ହେବା। ଚାଲୁନ୍, ଏଭେ ଆମେ ଗୁଟେ ଉଇଲ୍ ଆର୍ ଗୁଟେ ଟମାଟର୍ କାଟି ନେମା। ଗୁଟେ ଉଇଲ୍ ଆର୍ ଗୁଟେ ପାତଲଘଣ୍ଟାକେ ଭଲ୍ କରି କାଟି ନେମା ଧୁଇ କରି। ତାର୍ ପଛେ ଦାଏଲ୍ଥି ପାତଲଘଣ୍ଟା ଆର୍ ଉଇଲ୍କେ ରୁକି ନେମା। ଦେଖୁନ୍, ଦାଏଲ୍ଥି ପାତଲଘଣ୍ଟା, ଗୁଟେ ଉଇଲ୍ ଆର୍ ଗୁଟେ ପାତଲଘଣ୍ଟା ଦେଇନେଲି। ତାପରେ ନୁନ୍ ପକାମା 1 ଚାମୁଚ, ସ୍ୱାଦ ଅନୁସାରେ ନୁନ୍ ପକାବେ। 1.5 ଚାମୁଚ ନୁନ୍ ଦେଇଛେ। ତାପରେ ଆମେ ହଲ୍ଦି ଗୁଣ୍ଡ ପକାମା। ଚାଲୁନ୍, 1 ଚାମୁଚ ହଲ୍ଦି ଗୁଣ୍ଡ ପକାମା। 1 ଚାମୁଚ ଆଉ ଟିକେ ମିତାନ ହଲ୍ଦି ଗୁଣ୍ଡ ପକାମା। ଆର୍ ଦାଏଲ୍କେ ଢାପି ନେମା। ହାଣିଥି ମୁଗ୍ ଦାଏଲ୍ ଥରେ ବନେଇ କରି ଦେଖୁନ୍, ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ବା। ଆର୍ ବନେଇ କରି ଖାଏବେ ଆର୍ କହେବେ। ତାପରେ ଚାଲୁନ୍, ଢାପନି ଗୁଟେ ଆନିକରି ଢାପି ନେମା। ଦାଏଲ୍କେ ଢାପି କରି ସିଝାମା। ତାର୍ ପଛେ ଦାଏଲ୍ ସିଝଲା କି ନାଇଁ ସିଝି ଦେଖମା। ଢାପନିରେ ଢାପି ନେମା। ତାପରେ ଅଧା ଘଣ୍ଟା 15 ମିନିଟ୍ ଗଲା ପରେ ଦାଏଲ୍କେ ଚେକ୍ କର୍ମା, ଦାଏଲ୍ ସିଝଲାନ କି ନାଇଁ ସିଝଲା। ସ୍ଲୋ କରି କରି ସିଝାବେ। ଚାଲୁନ୍, ଖୁଲି କରି ଟିକେ ଦେଖମା। ଆମର୍ ଦାଏଲ୍ ନୁହେଁ ସିଝେ ଦାଏଲ୍, ଆହାରୁ ଟିକେ ଟାଇମ୍ ଲାଗ୍ବା ସିଝବାର୍କେ। ଆଉ କିଛି ଟାଇମ୍ ଫେର୍ ସିଝାମା, ଢାପି ନେମା। ଦେଖୁନ୍, ଦାଏଲ୍ ପୁରା ବଢ଼ିଆ ସେ ସିଝି ଗଲାନ। ତଲକେ ଉତରେଇ କରି, ହାଣିଟାକେ କେୟାରଫୁଲି ଉତରାବେ, ନାହେଲେ ପଡ଼ିଯିବା। ଗୁଟେ ଗିନାର୍ ଉପରେ ଥୁଇବେ। ତାପରେ ଦାଏଲ୍କେ ଡୁଆଥି ଭଲସେ ଘୁଟି ନେମା। ଚାଲୁନ୍, ଦେଖୁନ୍, ବଢ଼ିଆ ଦେଖାଯାଉଛେ ଦାଏଲ୍ ଆର୍ ବହୁତ ବଢ଼ିଆ ବାସ୍ନା ବି ଆସୁଛେ। ଏଭେ ଆମେ ଲେସୁନ୍ ଦେଇକରି ତାହାକେ ଫୁଟେଇ ନେମା, ପରଝିମା ଦାଏଲ୍କେ। ଦାଏଲ୍ ଆମର୍ ରେଡ଼ି ହେଇଗଲାନ ସିଝି କରି। ଚାଲୁନ୍, ପହଲା ଗରମ କରିଦେମା ମାଟିର୍ କଢ଼େଇ ଏ। ଦେଖୁନ୍, ମୋର୍ କଢ଼େଇ ଗରମ ହେଇଗଲାନ। ଏଭେ ତେଲ୍ ଦେମା, ସୋରଷ ତେଲ୍ 2 ଚାମୁଚ। ତେଲ୍କେ ଭଲସେ ଗରମ କରବେ, ନାହେଲେ ଭଲ୍ ନାଇଁ ଲାଗେ ସୋରଷ ତେଲ୍ର ବାସ୍ନା ଆସଲେ। ଦେଖୁନ୍, ସୋରଷ ତେଲ୍ ଭଲସେ ଗରମ ହେଇଗଲାନ। ତାର୍ ପୁରା ବାସ୍ନା ପୁରା ଯାଇ ସାରବା ସୋରଷ ତେଲ୍ର, ତାପରେ ଦେବେ। ଦେଖୁନ୍, ଆମର୍ ତେଲ୍ ଗରମ ହେଇଗଲାନ। ବର୍ତ୍ତମାନ ଆମେ ଲେସୁନ୍ ପକାମା। 10-15ଟା ଲେସୁନ୍ ନେଇଛେଁ, ଛୁଲି କରି ଭଲସେ, ଛୁଲି କରି ଚୁପି ନେବେ ତାହାକେ। ଏବେ ସୋରଷ, ଚାଲୁନ୍, ଶୁଖା ମିର୍ଚା, ସୋରଷ ଆର୍ ଲେସୁନ୍ ନେଇଛେଁ। ପହଲା ସୋରଷକେ ପକେଇ ନେବେ। ସୋରଷଟା ଭଲସେ ଚଟକି ଯିବା। ଫୁଟି ସାରଲା ପରେ ସୋରଷକେ, ତାପରେ ଲେସୁନ୍ ପକେଇ ନେବେ, ତାପରେ ଶୁଖା ମିର୍ଚା ପକେଇ ନେବେ, ତାପରେ ଭଲସେ ଭାଜି ନେବେ ଟିକେ ମିତା। ଭାଜି ସାରଲା ପରେ ଆମର୍ ଦାଏଲ୍କେ ଆମେ ରୁକି ନେମା। ଦେଖୁନ୍, ଆମର୍ ଲେସୁନ୍ ଲାଲ୍ ହେଇଗଲାନ। ଏଭେ ଆମେ ଦାଏଲ୍କେ ତାର୍ ଭିତରେ ଢାଲିଦେମା। ବଢ଼ିଆ ବାସ୍ନା ଆସୁଛେ ଲେସୁନ୍ର। ଆପଣ ବି ଥରେ କରୁନ୍ ଆର୍ ଖାଉନ୍ ମୁଗ୍ ଦାଏଲ୍, ହାଣି ମୁଗ୍ ଦାଏଲ୍ ବହୁତ ବଢ଼ିଆ ଲାଗ୍ବା। ଆର୍ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ଆପଣମାନକେ ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚିନ୍ତ କରବେ। ଦେଖବାର୍ ଲାଗି ଭିଡ଼ିଓଟାକେ ବହୁତ ବହୁତ ଆପଣମାନକେ ଧନ୍ୟବାଦ। ଦେଖୁନ୍, ହାଣି ମୁଗ୍ ଦାଏଲ୍ ବହୁତ ହି ବଢ଼ିଆ। ଏନ୍ତା କରି କରି ଖାଉନ୍, ଦେହେ ନାଇଁ ସେ ବହୁତ ବଢ଼ିଆ ରହେବା। ଦେଖୁନ୍, ଆମର ହାଣି ମୁଗ୍ ଦାଏଲ୍। ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚିତ କରବେ। ଥ୍ୟାଙ୍କ୍ସ ମୋର୍ ଭିଡ଼ିଓ ଦେଖବାର୍ ଲାଗି।